ହ୍ୟାଲୋ, ଜୁହାର, ଜୟ ମା ସମଲେଇ। ଆଉ ଆଜି ମୋର୍ ଲଞ୍ଚରେ ଇ ସବୁ ଥିଲା। ଆଜ୍ ବେଶୀ କିଛି ବନେଇ ନି ପାରି, ତ ସବୁ ସିମ୍ପଲ୍ ସିମ୍ପଲ୍ ହିଁ ଥିଲା। ମତେ ନା ମା ଘରକେ ଆସ୍ଲେ ମୋର୍ ମନ୍ ପସନ୍ଦର ଖାନା ଖାଇକେ ମନ୍ ଲାଗ୍ସି, ଆଉ ସେଟା ବି ଶୀତ୍ ମାସର୍ ଦିନେ ଦଲା ଚକଟା ଟିକେ ନି ଖାଇଲେ ମଜା ନି ଆସେ, ସେଟା ବି ଚୁହ୍ଲାର ପୁଡ଼ା। କିଏ କିଏ ମା ଘରକେ ଆସିକିରା ମାନେ ଏନ୍ତା ନିଜର୍ ମନ୍ ପସନ୍ଦର ଚିଟକା ପୁଡ଼ା କରିକିନା ଖାଏସ, ମତେ କମେଣ୍ଟ କରବ। ଆଉ ଯଦି ଭଲ୍ ଲାଗଲେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରବ। କାହାର୍ ଶାଶ୍ ଘରେ କେନ୍ତା ଯେ ତ ମୁଇଁ ଜାନିନି ଗା, ବାକି ମୋର୍ ଶାଶ୍ ଘରେ ତ ଚୁଲ୍ହିର ଖାନା କିଛି ବି ନି ମିଲେ, ତ ମତେ ବହୁତ୍ ମନ୍ ଲାଗ୍ସି କି ମୋର୍ ମା ଘର୍ ଗଲେ ମୋର୍ ମନ୍ ପସନ୍ଦର ଚିଟକା ପୁଡ଼ା ଯେନ୍ଟା ବି ହଉ କି ରନ୍ଧା ରୁନ୍ଧି ଯାହା ବି ହଉ, ମୁଇଁ ମୋର୍ ମନ୍ ପସନ୍ଦର ଖାଏବି ବୋଲିକିନା ଭାବିଥିସି ଆଘରୁ। ଆଉ ଘର୍ ଆସ୍ଲେ ମୁଇଁ ମୋର୍ ମା'କେ ବି କହେସିଁ କି ମୁଇଁ ସବୁ ରାନ୍ଧ୍ବି ବୋଲି। ଆଉ ଆଜି ମୋର୍ ଲଞ୍ଚରେ ବନିଥିଲା ହେଣ୍ଡୁଆ, ଇଟା ସେମି, ଭାଜି ଶାଗ୍, ଘରର ମୁଗ ଡାଏଲ୍ ଆଉ ମୂଲା ଆଉ ଚିଟକା, ବାଇଗଣ୍, ମିର୍ଚା, ଲେସୁନ୍, ପାତଲ୍ଘଣ୍ଟା, ବରି, ପିଆଜ୍ ଦେଇକିନା ଇଟା ମୁଇଁ ଚିଟକିଥିଲି। ଯଦି ଯାହାକେ ଭଲ୍ ଲାଗୁଛେ ବେଲେ ଆସ ଖାଏମା। ମତେ କହ ତ ନେକ୍ସଟ କାଣା କରବି ମୁଇଁ, କାହାକେ କେନ୍ଟା ଭଲ୍ ଲାଗ୍ସି ମତେ କହେବ, ମୁଇଁ ଗୁଟେ ଗୁଟେ ନେକ୍ସଟ ବନାତେଲ୍ ଯିବି। ଆଉ ହଁ, please like, share and subscribe କରବାର୍ ଲାଗି ନି ଭୁଲବେ। ରହେଲି।